ସବକେ ଜୁହାର। ଆଏଜ୍ ମୁଇଁ ଘରର୍ ସବକର୍ ଡିମାଣ୍ଡରେ ବନେଇଛେଁ ମାଜା। ଇଟାକେ ତ ମୁଇଁ ଆଗରୁ ବହୁତ ଥର ବନେଇ ସାରଲିନ, ହେଲେ ଏଛେନ୍ ଆମର୍ ସିଜନ୍ ସରିଯିବା, ତ ଭାବଲି କି ଆଉ ଥରେ ମୁଇଁ ଇଟାକେ ବନେଇ ପକାସି। ଇଟାକେ ଆମେ ଘରେ ବନାମା, ତ ଇଥି ଫୁଡ୍ କଲର୍ ଦେବାର୍ ବିଲକୁଲ ଭି ଜରୁରତ ନିନ। ଇଥି ଆମେ ପ୍ରିଜରଭେଟିଭ୍ ୟୁଜ୍ ନି କରୁଁ। ବହୁତ ସିମ୍ପଲ୍ ତରିକା ଥି ଇଟାକେ ବନାମା। ତିନଟା ହିଁ ଜିନିଷ୍ ଲାଗ୍ସି ଇଟାକେ ବନାବାର୍ ଲାଗି। ଆଉ ଘରେ ବନାସୁଁ ବୋଲି ଇଟା ହେଲ୍ଦି ଏ। ଇଟାକେ ଷ୍ଟୋର୍ କରିକିରି ଫ୍ରିଜ୍ ଥି 2-3 ମାସ୍ ତକ୍ ଆରାମସେ ରଖିପାରବ। ତ ଇନେ ମୁଇଁ ନେଇଛେଁ ବଡ଼୍ ବଡ଼୍ ସାଇଜ୍‌ର ଆମ୍। ଇଟା କେଜେ ପାସ୍‌କି ହିଁ ଥିବା, ମୁଇଁ ଇଟାକେ ଓଜନ୍ ନି କରି। ଇଟା ଆମର୍ ବାରିଆଡ଼ର ଆମ୍ ଏ। ଏଛେନ୍ ଆମେ ଇତାର୍ ଛାଲି ହଟେଇ ଦେମା ସବୁ। ମୁଇଁ ଇଟାକେ ତ ବହୁତ ଥର ଲେତି ଆମରେ ବନେଇଛେଁ। ଲେତି ଆମରେ ଭି ମାଜା ବହୁତ ଟେଷ୍ଟି ବନସି। ଇ ବଡ଼୍ ଆମନୁ ତ ବେଶୀ ଲେତି ଆମରେ ବେଶୀ ଟେଷ୍ଟି ଲାଗ୍ସି, ଲେକିନ୍ ଇଟା ଭି ବହୁତ ଟେଷ୍ଟି ଲାଗ୍ସି। ତ ଥରେ ଇଟାକେ ଭି ବନେଇକିରି ଦେଖବ। ସବୁ ଛିଲି ସାରଲା ପରେ ଆମେ ଏନ୍ତା ସବୁ ଆମ୍ ମାନକେ ତାର୍ ସବୁ ପଲ୍ପ ମାନକେ ବାହାର କରିଦେମା ଏନ୍ତା କାଟିକରି। ତାପରେ ଯାଇ ଆମେ ଏଟାକେ ଗ୍ରାଇଣ୍ଡ କର୍ମା। ଯଦି ଲେତି ଆମରେ ବନଉଛ ବେଲେ ହେଟାକେ ହାତେ ପୁରା ଚିପିକରି ତାର୍ ସବୁ ରସ୍ ବାହାର କରିଦେବ, ତାକେ ଗ୍ରାଇଣ୍ଡ କରବାର୍ ବିଲକୁଲ ଭି ନି ଲାଗ୍ସି। ଏଛେନ୍ ସବୁ ମ୍ୟାଙ୍ଗୋକେ ମୁଇଁ କାଟିଦେଲିନ। ଏଛେନ୍ ଆମେ ଏଟାକେ ଗୁଟେ ଗ୍ରାଇଣ୍ଡର ଜାର୍ ଥି ଦେଇଦେମା ଆଉ ଏଟାକେ ଗ୍ରାଇଣ୍ଡ କର୍ମା ଭଲ୍ କରି। ଯଦି ଦରକାର ପଡ଼ବା ବେଲେ ଟିକେ ବାଗିର୍ ପାଏନ୍ ଦେଇପାରବ। ମୁଇଁ ଦୁଇଥର କରି ଏଟାକେ ବାଟିଛେଁ। ଏଟା ମୁଇଁ ବନେଇଥିଲି ଯେ ଏଟା 2 ଲିଟର ବାଗିର୍ ବନିଥିଲା ଏତ୍କି ଆମ୍ ଥି। ଏଛେନ୍ ଏଟାକେ ଗ୍ରାଇଣ୍ଡ କଲା ପରେ ଗୁଟେ ବଡ଼୍ କଢ଼େଇରେ ଏଟାକେ ବାହାର କର୍ମା, କାଏଁଜେ ଆମେ ଏଟାକେ ଟିକେ ବେଲେ କୁକ୍ କର୍ମା। ଦୁଇଥର ହେଲା ଏଟାକେ ମୁଇଁ ଗ୍ରାଇଣ୍ଡ କରିଦେଲି। ତାପରେ ସେମ୍ ଜାର୍ ଥି ମୁଇଁ 2 ଗ୍ଲାସ୍ ପାଏନ୍ ଦେଇଛେଁ ଆଉ ଯେତ୍କି ବି ଆମ୍ ଲାଗିଥିଲା ସବୁ ମୁଇଁ ଇନେ ବାହାର କରିଦେଇଛେଁ। ଏଛେନ୍ ଏଟାକେ ଟିକେ ଭଲ୍ କରି ମିକ୍ସ କରିଦେମା। ଏଟା ତ ବହୁତ ଗାଢ଼ା ଅଛେ, ଇଥି ଆମେ ଆଉ ପାଏନ୍ ଦେମା। ଏଟାକେ ଭଲ୍ କରି ମିକ୍ସ କରଲା ପରେ ଏଛେନ୍ ଆମେ ଏଟାକେ ଗ୍ୟାସ୍ ଥି ବସାମା। ଗ୍ୟାସ୍‌ର ଫ୍ଲେମ୍ ଆମେ ହାଇ ରଖମା। ଥରେ ଏଟା ଫୁଟିଗଲା ପରେ ଆମେ ଗ୍ୟାସ୍‌ର ଫ୍ଲେମ୍ ମିଡ଼ିୟମ୍ ରଖମା। ମିଡ଼ିୟମ୍ ଫ୍ଲେମ୍ ଥି 4-5 ମିନିଟ୍ ତକ୍ ଆମେ ଏଟାକେ ଏନ୍ତା କଣ୍ଟିନ୍ୟୁ ଘାଣ୍ଟି ଘାଣ୍ଟି କରି ଏଟାକେ ଟିକେ ବେଲ୍ କୁକ୍ କର୍ମା। ତ ଇନେ ମୁଇଁ ଆଉ 2 ଗ୍ଲାସ୍ ପାଏନ୍ ଦେଇଛେଁ। ଟୋଟାଲ୍ ଇନେ ମୁଇଁ 4 ଗ୍ଲାସ୍ ପାଏନ୍ ଦେଲିନ, ହେଲେ ଭି ଦେଖ ଇଟା କେତେ ଗାଢ଼ା ଅଛେ ଯେ। ଇଟାକେ 4-5 ମିନିଟ୍ ଆମେ ଫୁଟାମା ବେଲେ ତ ଇଟା ଆଉ ଗାଢ଼ା ହେଇଯିବା। ଏଛେନ୍ ମୁଇଁ ଟେଷ୍ଟ ଲାଗି ଇନେ 1 କପ୍ ଚିନି ଦେଇଛେଁ। ତମେ ଟେଷ୍ଟ ହିସାବ୍ ଥି ଇନେ ଚିନି ଦେଇପାରବ, କମ୍ ବେଶୀ କରି କରି। ଆଉ ଇଥି କିଛି ବି ଜିନିଷ୍ ଲାଗେ, ଖାଲି ତିନଟା ଜିନିଷ୍ ଥି ହିଁ ବନସି, ଆମ୍, ପାଏନ୍ ଆଉ ଚିନି। 4-5 ମିନିଟ୍ ଇଟା ଫୁଟିଗଲା ପରେ ଦେଖ, ଇଟା କେତେ ବଢ଼ିଆ ଫୁଟୁଛେ ଯେ। ଦେଖ, ଇଟା ମୁଇଁ ମିଡ଼ିୟମ୍ ଫ୍ଲେମ୍ ଥି 4-5 ମିନିଟ୍ ଫୁଟେଇଛେଁ, ବେଶୀ ଟାଇମ୍ ନି ଲାଗେ ଇଟାକେ ଫୁଟାବାର୍ ଲାଗି। ଇଟା ଦେଖ, ଭଲ୍ କରି ଫୁଟିକିରି ଇଟା ଟିକେ ଅଣ୍ଟି ଗଲାନ, ଆଉ ଟିକେ ଇଟା ପୁରା ଗାଢ଼ା ହେଇଯାଇଛେ। ବାକି ମାଜା ଯେନ୍ ଆମର୍ ମାର୍କେଟରେ ମିଲସି, ହେଟା ତ ଆଉ ଟିକେ ପତଲା ଥିସି। ବାକି ମୁଇଁ ଇନେ ବେଶୀ ପାଏନ୍ ୟୁଜ୍ ନି କରି, କାଏଁଜେ କହେଲେ ମୁଇଁ ଇଟାକେ ଯେତେବେଲେ ସର୍ଭ କରିବି ବେଲେ ଥଣ୍ଡା ଥଣ୍ଡା ମୁଇଁ ହେତି ଆଇସ୍ କ୍ୟୁବ୍ ଦେବି, ହେତାର୍ ଲାଗି ବୋଲେ ଇଟା ଟିକେ ମୁଇଁ ଗାଢ଼ା ରଖିଛେଁ। ଯଦି ଚାହେଁବ ବେଲେ ଇଥି ଆଉ ଟିକେ, ଆଉ 1 ଗ୍ଲାସ୍ ପାଏନ୍ ଆଡ଼୍ କରିପାରବ। ଏଛେନ୍ ଆମେ ଗ୍ୟାସ୍‌କେ ବନ୍ଦ କରିଦେମା, ଏନ୍ତା ଗୁଟେ ବଡ଼୍ ଜାଗା ଥି ବାହାର କର୍ମା। ବାହାର କରିକିରି ଇଟା ରୁମ୍ ଟେମ୍ପରେଚର୍ ଥି ଆସ୍ବାର୍ ଲାଗି ଛାଡ଼ିଦେମା। ତାପରେ ଆମେ ଇଟାକେ ଭଲ୍ କରି ଥଣ୍ଡା କର୍ମା। ଥଣ୍ଡା ହେଲା ପରେ ଦେଖ, ମୁଇଁ ଇଟାକେ ଦେଖଉଛେଁ କେତେ ବଢ଼ିଆ ଗାଢ଼ା ହେଇଛେ ଯେ। ତ ଚାଲ, ଏଛେନ୍ ଆମେ ଥଣ୍ଡା ଥଣ୍ଡା ଇଟାକେ ସର୍ଭ କର୍ମା। ଇଥି ଚାହେଁବ ବେଲେ ତ ଆଇସ୍ କ୍ୟୁବ୍ ଦେବ, ନାହେଲେ ଏନ୍ତା ପୁରା ସର୍ଭ କରିପାରବ। ଥଣ୍ଡା ଥଣ୍ଡା ବହୁତ ବଢ଼ିଆ ଲାଗ୍ସି। ମାର୍କେଟରେ ଯେନ୍ତା ମାଜା ମିଲସି, ସେମ୍ ଟେଷ୍ଟର ମାଜା ଆମେ ଇଟା ଘରେ ବନେଇଛୁଁ। ଥରେ ବନେଇକିରି ଦେଖ, କେହି ବି ବିଲିଭ୍ ନି କରନ୍ କି ଏତେ ଟେଷ୍ଟି ମାଜା ତମେ ଘରେ ବନେଇଛ କହିକିରି। ସଭେ ହିଁ କହେବେ କି ଇଟା ମାର୍କେଟରୁ ଆସ୍ଲା ମାଜା ଏ। ତ ଥରେ ଇଟାକେ ବନେଇକିରି ଦେଖ, ତାପରେ ମତେ କମେଣ୍ଟ କରିକିରି ବତାବ ରେସିପିଟା କେନ୍ତା ଲାଗଲା। ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍, ସେୟାର କରବାର୍ ନି ଭୁଲବ, ଆର୍ ଚ୍ୟାନେଲରେ ନୂଆ ଅଛ ବେଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ନି ଭୁଲବ। Thank you.